ଭୁଇଁସ୍, ଚୁପ୍ ପଡ଼ିଥା, ବ୍ଲଗ୍‌ରେ ଆସ୍ବା, ଦେଖ କଣ୍ଟିନ୍ୟୁ ଅଛେ। ଭୁଇଁସ୍ ଜଗିଛେ ବୋଇଲେ ମେରା ଧରବୁ ଆର୍ ଯିବୁ ଡାଇରେକ୍ଟ। ମର୍ନିଂ ଏଭ୍ରିୱାନ୍, କେନ୍ତା ଅଛ? ସବେ ଭଲ୍ ଥିବ। ତ ଫାଇନାଲି ଆଜି ମାଛ ତରକାରୀ ହେବ। ଆଜି ମାଛ ତରକାରୀ ହେବା ବୋଲଛି। କାଣା? ବଢ଼ିଆ କରି ବାନ୍ଧି ହେଇଛୁ ରେ। ଏକ ନମ୍ବର ଖେଲୁଛି ଯେ। ଆଜି ଖାଅ, କାଲି ଖାଅ। କେନ୍ତାଟା? କଣ ହେଇଛି ଯେ? ଆଜି ଫିସ୍ ରାନ୍ଧେ, ଫିସ୍, ଫିସ୍। ଏଇଟା ନାଇଁ ଗୋ, ଧରଲାଟା। ଧରଲାଟାରେ ଜାଲ ଲଟକିଛି। ଜାଲେ। ଚିକେନ ଫିସ୍, ଚିକେନ ଫିସ୍ କେ? ହଁ, କାଲି କୁକୁଡ଼ା ଖୋଜି ଯାଉଥିଲା, ନାଇଁ ପାଇ। ମୁଢ଼ି ମୁଢ଼ି କେ ରାନ୍ଧି ତ ଝୋଲ। ବଢ଼ିଆ ଅଛି। ବଢ଼ିଆ ଲାଗି। ଏଇଟା ଦୁଇଟା ବାଜେ ଦେଖୁ। ହଁ, ଦେ। ବସ୍ତା। କାଟି ଦଉଛି, ହୋଇ, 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 ହୋଇ। ବସ୍ତା ଦେଇ ଦିଅ। ବାହ, ଝାଲ ମୁଢ଼ ବସରି ଯାଉଛି, ଆଜି କାମ କରବାର ପଡ଼ବା। ଆଜି ମାଛ ଘିନା ହେଲା। हाँ। गिर गया है बेटा नीचे। किसका गाड़ी है देखो। କେଟା ରେ? ସବୁଦିନ ତ इसका फोन आ गया। ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ଥାଅ। ଆଜିର କାମ ଷ୍ଟାର୍ଟ ହେବା 2ରୁ 10। ବ୍ଲଗ୍ ଆସବା 2ରୁ ଫିସ୍ ସକାଲୁ 2 ବଜା ତକ୍, ତାପରେ ବ୍ଲଗ୍‌ଟା ଆସି ନାଇଁ ପାରେ। So please do not skip, watch the my vlog video and enjoy and advance happy new year 2000 କେତେ? 23। ତ ଠିକ୍ ଅଛେ ଗାଇସ୍, ମେଞ୍ଚା ବଢ଼ିଗଲାନି। ଗାଁକେ ଯାଉ ଯାଉ ମେଞ୍ଚା ପୁରା କେତେ ନି କେତେ। କାଣା ରେ? କେନ୍ଟା? ବୁଗେଇ ଦେମି କେନେ? ର, ବୁଗେଇ ଦଉଛେଁ। କି बाप रे, फोन गिर रहा है नीचे। ବସ୍ ରେ, ତୁଇ ବସି ନାଇଁ ପାରୁ ବାଲେ, ଟିକେ ବଡ଼ ହେଲୁ ନି ଆରୁ। बस। साले निकम्मा। घूमता रहता है इधर उधर। ତୋର ବସବା ଗାଡ଼ି କି ବାବୁରଟା? ହେଁ? ଯାର ଗାଡ଼ି ସେ ନି ବସବା, ଅଲଗା ଲୋକ ବସୁଛି। ହେଁ? କେନେ? କାଣା ଖରାପ ମାଛ ବୋଲଛେ ଭାନ୍? ନାଇଁ, ନାଇଁ। ତାଜା ଅଛି ଗୋ। ଦେଖୁଛୁ କି ନି, କେତେ ବରକତ ଅଛି। ଭାଙ୍ଗୁ ତାଲଟା। ହେତ୍କି ଓଜନ ଲୋକ୍ ବସବୁ ଯେ ଇଟାରଟାକେ? ହେଁ? କାଣା? ଅଣ୍ଡା ଅଛି ରେ। ଆଜ୍ଞା, ଇଆଡ଼େ। ଅଣ୍ଡା କାଟି ହେଲା। ଏ ଅଣ୍ଡା ଦେଖି ଆରେ ମାଛ ନେ ବାହାରେ କରି। ମାଛ ନେ ବାହାରେ କରି। ବାପ ରେ, ଢନ୍ ଢାନ୍। ଗାଧି ଗୁଧା ଯିମା ଟିକେ। ହଉ ତାହେଲେ ଟାଇମ୍ କେତେ ବାଜିଛେ ଏଛେନ୍? କିଛି ନାଇଁ ଗୋ। 10 ବାଜିଛେ କେଁ? 10:30। 11 ବାଜୁ, ଗାଧି ଯିମା ଏଛେନ୍। କାମ୍ କରବାର୍ ଅଛି ରେ ବୁଆ, ଆଜି ଝାକ୍ ଛାଣି ଯିବା ପୁରା। ହାଁ? ଧୁଇ ଦେ ତ, ଆର୍ ହେଟା କର। ହଁ ତ ତେଲେ ଛାନା ରଖିଥା ରେ କେଡ଼ି। ପିଆଜ ନାଇଁ ମିଲି କେଁ? ଆସୁଥା। ଆଁକଲେ ଶାଗ୍ ରାନ୍ଧଲ ନି ବୋଲେ ଆଁକି ଦିଅ, ନି କେଁ? ଏଡ଼ିକ୍ ମାଛ ଏଡ଼ିକ୍ କଣ୍ଡା ବାହାରିଲା। ଝଟାକେ ଟିକେ ହେଲେ ବାହାରୁ। ସୁନ୍ ଭାଇ ରେ ମୋର୍ ଶର୍ମିଲା। ଇନେ କେନ୍ କେନ୍ ଅଛେ? ଆର୍ କେନ୍ ଏନେ? କେନ୍ ନାଇଁ ନେ। ଖରା କାଫି କରୁଛେ ରେ ବାବା। ବାଃ, କାଣ୍ଡ ଚାବଲା। ଖରା କାଫି କରୁଛେ ରେ ବୁଆ ଆଜି। ପାପଡ଼ ସେକଲା ଭଲିଆ ସେକି ହେମୁନେ ଆଜ୍। କିଛି ନାଇଁ, 3-4 ମାସର କଥା, ସରି ଯାଉଛେ ନା ଦିନ ହେନ୍ତା ବି। କାଏଁ ଯାଇଥିଲ ରେ ବୁଲି? ଆଁ? ଗାଧି ଯାଇଥିଲ କେଁ? ଲୋକ୍ ଅଛନ୍ କି ନାଇଁ ନା? ହାଁ? ବିସ୍କୁଟ ଗୁଟେ ଦିଅ, ଖାଉଁ। କେନ୍ ପୁଇଁସ୍? ଚୁପ୍ ପଡ଼ିଥା, ବ୍ଲଗ୍‌ରେ ଆସ୍ବା, ଦେଖ କଣ୍ଟିନ୍ୟୁ ଅଛେ। ଭୁଇଁସ୍ ଜଗିଛେ ବୋଇଲେ ମେରା ଧରବୁ ଆର୍ ଯିବୁ ଡାଇରେକ୍ଟ। ବୁଢ଼ୀ ମାଛ୍ ଆନିଥିଲା, ଘିନଲୁ ଏଛେଁ ତୁ। କେନ୍ତା ମାଛ୍ କେ ଜାନୁ? ବରକସ୍ ତ ଲାଗୁଛେ। 200 ଟଙ୍କାକେ ଦେଇଦେଲା ସବୁ ମାଛ୍। ଗୋଟେ କୁନଲି ତ ଆନିଥିଲା ତିନ୍ ପଟ୍। ବଲିଆ ଦେହା ଦେ କାଟୁଛେ ମତେ ବଡ଼ ବଡ଼ଟା। ମାଛ୍। 200 ଟଙ୍କା ନାଇଁ ରେ, କମ୍ ରେଟ୍। 140। ଦେଖି ଦେଖ। ଦୁଇ ପଟ୍, ଦୁଇ ପଟ୍। ଇଟା ଦେଖ, ସବୁ ରେଡି ହେଲା ଆକ୍ଚୁଆଲି। ଆଜି ଖରା କଲା, କାଲି ଖରା କଲା, ଆଜି ସାଫ ସୁଫା କରିକିନା କାମ ଧରା ହେଲା 2 ବଜେ। ଖରା ଯେନ୍ତା କରୁଛେ, ଦିମା ବ୍ଲଗ୍ ବି ନାଇଁ ବନେଇ ହେବା ବୋ ମା। କେନ୍ତା ଅଛି? ପୁଷାବା କି ନି ପୁଷାଏ? ଗାଡ଼ି ମାନେ। ମୁଇଁ ତ ଗାଧି ଯିମି ବୋଲୁଛେଁ ଏଛେନ୍। କେନେ କେ ଯାଉ? ଯାଇଥିଲ କି? ସେଇଟା ଗୋଟେ ଘିନମି ବୋଲୁଛେଁ ରେ ମୁଇଁ। ସେ କହୁଥିଲୁ ସେ ପର୍ଦା। ହଏ, ହଏ। 120, ହଏ। ଇଥର ଆନମା ଗଲେ। ବଢ଼ିଆ ଅଛେ ଏଟା। ପଛଆଡ଼େ ରଖିଦେଲୁ, ଚଲେଇଦେଲୁ ବୋଲେ ଏଡ଼େ ଦିଶବା ପୁରା। 1 ଫୁଟ ଭଲିଆ। ନାଇଁ, ଗାଧି ଗୁଧା ଯାଇ ଆସି କାମ କରବାର ଅଛେ। ଚ୍ୟାନେଲ୍ ଯେନ୍ ମାନେ ନୂଆ ଚଲ, ସବସ୍କ୍ରାଇବ୍ ଟିକେ କରିଦିଅ। ଏନ୍ତି ଅପଡେଟ୍ ଭିଡ଼ିଓ, ମୋରଟା ବ୍ଲଗ୍ ଦେଖୁଥିବ, ମୁଇଁ କାଣା କରସି, କାଣା ନାଇଁ। ଆଉ ଭଲ୍ ଲାଗଲା ବୋଲେ ସବସ୍କ୍ରାଇବ୍ କରିଦେବ, ହେଲା। ଠିକ୍ ଅଛେ। ଆଉ ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଅଛ ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦିଅ। ଆଉ ଏନ୍ତି ଆମର୍ ଘରର୍ ଭିଡ଼ିଓ ବ୍ଲଗ୍‌ଟା ସବୁଦିନ ଆସୁଥାଉ ଭଗବାନ କୃପାରେ। କାଣା ବୋଇଲେ ମନୁଷ୍ ଜୀବନ ପାନିର୍ ଫୁଟୁକା ବସେ, ସେଇ ଭଳିଆ ଏଇଟା ନାଇଁ ହେଇଯାଉନି। ତ ଠିକ୍ ଅଛେ, ବ୍ଲଗ୍‌ଟା ଏଣ୍ଡ କରିଦେମା। ଆଉ ବହୁତ ଜଲ୍ଦି ନେକ୍ସଟ ବ୍ଲଗ୍‌ରେ ମିଲମା ଆଉ ନୂଆ ଟପିକ୍‌ର ସାଙ୍ଗେ। ତ ଠିକ୍ ଅଛେ, ବାଏ।